ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ରିନା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଆଉ ଇଟା ସକାଲର ଟାଇମ୍ ଏ, ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। ଆଉ ଇଟା ମୁଇଁ ଝାଡ଼ୁ କରୁଛେଁ, ଲିପି ଲୁପା ଦେଲି ଚୁଲିକେ। ଆଉ ଇଟା ସବୁଆଡ଼େ ଝାଡ଼ୁ ଟିକେ କରିଦେସିଁ କହିଲି, ଆଉ ସବୁଥି ଝାଡ଼ୁ କରୁଛେଁ। ସକାଲୁ ସକାଲୁ ଥଣ୍ଡା ଲାଗୁଥିଲା, ମୁଇଁ ହେଥିର୍ଲାଗି ସ୍ୱେଟର୍କେ ବି ପିନ୍ଧି ପକେଇଛେଁ। ତ ସକାଲୁ ବହୁତ ସାରା କାମ୍ ଥିସି, ସତ୍ କହେବାର୍ ଲାଗି ଗଲେ, ହେଥିର୍ଲାଗି ମୁଇଁ ସକାଲରଟା ବି ବନେଇ ନି ପାଏଁ ଭଲସେ। ତ ଝାଡ଼ୁ କରିଦେବି, ଫିର୍ ପାଏନ୍ ଆନବି। ଇଟା ରୁମ୍କେ ଝାଡ଼ୁ କରୁଛେଁ, ଯେନ୍ଟା ରାନ୍ଧସି ସେ ଜାଗାକେ ମୁଇଁ ଝାଡ଼ୁ କରୁଛେଁ। ଆଉ ଝାଡ଼ୁ କରି ସାରଲେ ଫିର୍ ଦୁଆର୍କେ ବି ଝାଡ଼ୁ କରି ଲାଗ୍ବା। ବାକି ମୁଇଁ ଦୁଆର୍ର ଝାଡ଼ୁ କରବାରଟା ଆପଣମାନକେ ନି ଦେଖେଁ। ତ ମୁଇଁ ଝାଡ଼ୁକେ କରି ପକାସି, ଆପଣମାନେ ଭିଡ଼ିଓକେ ଦେଖୁନ୍, କଣ୍ଟିନ୍ୟୁ ରହୁନ୍ ଭିଡ଼ିଓ ଥି। ତ ମୁଇଁ ଇଆଡ଼େ ଆଗରୁ ପିଠାକେ ବି, ଚାଉଲ୍କେ ବି ବାଟି ପକେଇଥିଲି ସିଲ୍ ଥି, ମୋର୍ ମିକ୍ସି ନି ବନବାର୍। ତ ଇଠାନେ ମୁଇଁ ପିଠା ବନଉଛେଁ ଆମର୍ ସକାଲର୍ ନାସ୍ତା ଲାଗି। ତ ଦେଖିପାରୁଥିବେ, ଇଟା ଆମର୍ ନାସ୍ତା ହେବା, ମୁଟ୍ଟା ପିଠା ବନଉଛେଁ। ତ ଇଟାକେ ଏଖେନ୍ ଉଲ୍ଟେଇ ଦେମା ଆମେ, ଆଉ ଉଲ୍ଟେଇ ଦେମା। ତ ଇଟା ଆମର୍ ସକାଲର୍ ନାସ୍ତା ହେବା। ଆଉ ଇଟା ଦୁଆର୍କେ ନି ବଣ୍ଡେଇଥିଲି, ଦୁଆର୍କେ ବଣ୍ଡେଇ ଦେବି ଏଛେନ୍। ଆଉ ଇଟା ବଣ୍ଡେଇ ସାରି ଦେଲିନ, ଦେଖିପାରୁଥିବେ ସଫା ସଫା ଦିଶୁଛେ। ଆଉ ଏଠାନେ ଗୁଟେ ଆମେ ସକାଲୁ ଉଷୋ ପିସୁଁ, ମୋର୍ ଶଶୁର୍ ଲାଗି ଆକ୍ଚୁଆଲି ସିଝାସି, ଗୁଞ୍ଚି ଆଉ ଇଏ ଛାଲି, ଜାମ୍ ଛାଲି। ତ ମୁଇଁ ବି ଟିକେ ପିଇ ପକାସି ତାର୍ ସାଙ୍ଗେ ସାଙ୍ଗେ, ଆଉ ବାବୁକେ ବି ଟିକେ ଦେଇଦେସି। ତ ଇଟା ଆମର୍ ଉଷୋ ପିଆ ହେଇଗଲା। ଆଉ ଏନେ ବାଟବି ଚଟନି, ତ ମନେ ଧନିଆ ପତର୍ ନି ଥିଲା, ତ ଇଟା ପିଠାକେ ବି ଉଲ୍ଟେଇ ଦଉଁ। ଦୁଇ ଆଡ଼େ ଲାଲ୍ କରିକି କର୍ମା। ଏଇଟା ଚଟନିଟା ମୁଇଁ ବାଟି ଆନି ପକାଲି। ଏଇଟା ବନଉଛେଁ ଚା, ଲାଲ୍ ଚା। ଆଜି ଗୁରସ୍ ନି ଆନି, ତ ଏଥିର୍ଲାଗି ଲାଲ୍ ଚା ବନାମା। ଆଉ ଏଠାନେ ପିଠା ଚଟନି, ଆଉ ଏଇଟା ଅନ୍ଧାନ ଦେଇଦେଲି।